ହେଲେ ତମକୁ ଗୁଟେ କଥାଟେ ପଚରାମି ବୋଲିଛେଁ ପିଲା। ମତେ ଗୁଟେ କଥା ପଚରାବ? ହଁ। ହଁ, ପଚର, ତମେ ଯାହା ପଚରୁଛ ପଚର। ତମେ ଯଦି କହିଦେଇ ପାରଲା। ଏ ମା, ତୋର ମୋର ମୁଖୀ। ହଏ ଗୋ। ତୁଇ ଯାହା ଶାସନ କରବୁ ପିଲା ତାହା ହେବା। ଆଜି ନାଇଁ ଜାନି। ହଁ? ଆଗୋ ଶୁଣ ଶୁଣ କଳା କାହ୍ନୁ ବା, ତୁମେ ଶୁଣ ଦେଇ ମନ। ନା ଗୋ। କାଁ ହେଲା ଗୋ? ତୁଇ ଯେନ୍ତା କରି କଅଁଲେଇ କରି କହୁଛୁ କି ନି? ନା ରେ ଗାଡ଼ଶାଳ, କଅଁଲେଇ କରି କହୁଛେ। ହଏ ଗୋ, କଅଁଲେଇ କରି ଯେନ୍ କହୁ, ପିଲା ସମ୍ଭାଲି ନି ପାରେ, ଆର୍ ବୋଝା ହେଇଯିବା। ସତେ? ହଏ। ଆଗୋ ଧନୁ ଯାତ୍ରାର କଥା ବାବୁ ଗୋ, ମତେ କହ ଗୋ ବହନ। କେନ୍ତା ପ୍ରଶ୍ନ ଜାଣିଛ? ଧନୁ ଯାତ୍ରା। ଆଗଡ଼ା ଧନୁ କାଁ ହେଲା ଯେ ହେଲା? ସେ କଥା କହେବେ ବାବୁ। ଆଗୋ ଶୁଣ ଶୁଣ କଳା କାହ୍ନୁ ଗୋ, ଶୁଣ ଦେଇ ମନ। ପ୍ରଶ୍ନ ଏକ ପଚାରିବି ଗୋ, ଦେବ ଗୋ ପ୍ରମାଣ। ବାବୁ ଗୋ, ଆଗୋ ମଥୁରାରେ ଜନ୍ମ ହୋଇ ଗୋ ଗୋପପୁର ଗଲ। 8 ବର୍ଷେ ଧନୁ ଯାତ୍ରା ଗୋ ଦେଖି ଯେ ଆସିଲ। ବାବୁ। ହଁ। ତମେ ମଥୁରାରେ ଜନ୍ମ ହେଇକରି ଗୋପପୁରକେ ଆସିଥିଲ। ହେଟା 8 ବର୍ଷ ରହିକରି ଫେର ମଥୁରାକୁ ସେମାନେ, ହଁ, ତାଙ୍କର ମାମୁଁ କଂସ, ହଁ, ସେ ଧନୁଯାତ୍ରା ଆରମ୍ଭ କରିଥିଲେ। ସତେ। ବାବୁକେ ଡାକିଥିଲେ ଯେ ବାବୁ ଯାଇଥିଲେ ସେନକ ଦେଖି। ହଁ, ଯାଇଥିଲେ। ସେନେ କାଣା କରିଛନ୍ ଜାଣିଛ? ହଁ, ହଁ। ଆଗୋ ଯେତେବେଲେ ତୁମେ ବାବୁ ଗୋ ମଥୁରାକୁ ଗଲ, ଧନୁ ଭାଙ୍ଗି ଥିଲ ତୁମେ ଗୋ ଆଗୋ ନନ୍ଦର ବାଳ। ଯେତେବେଲେ ସେମାନେ ଯାଇଛନ୍ ଧନୁଯାତ୍ରା ଦେଖି, ହଏ ଗୋ। ସେମାନେ ଇନେ ସେନେ ଧନୁକେ ଭାଙ୍ଗିଛନ୍। ହଏ। ହେଲେ ଧନୁ କାଁ ହେଲା ଯେ? ସେ ଧନୁ କିଏ? ଇ ବୁଆ। ଧନୁ କାଁ ହେଲା ଯେ ମୋରା? ବାବୁ ଗୋ। ହଁ। ସେ ଧନୁ ଯେତେବେଲେ ଭାଙ୍ଗିଛନ୍, ହଁ, ସେନୁ ଗୁଟେ ପୁରୁଷଟେ ଫେର୍ ଆଇଛେ। ଦେଖ ତ ହେଟା। ଆଗୋ ଯେତେବେଲେ ତୁମେ ବାବୁ ଗୋ ଧନୁ ଭଗ୍ନ କଲ, ଏକ ପୁରୁଷ ଗୋ ବାବୁ ସେ ହୋଇଲା ଯେ ଭଲ। ସେ ଗୁଟେ ପୁରୁଷ ହେଇଥିଲା, ସେ କେନ୍ ଅଭିଶାପରୁ ଧନୁ ହେଇଥିଲା। ବାବୁ ଯାଇକରି ତାହାକୁ ମୁକ୍ତି କରିଥିଲେ। ଦେଖ ତ। ଆଗୋ କେଉଁ ଅଭିଶାପ ଯୋଗୁଁ ସେ ଧନୁ ହୋଇଥିଲା। ପୁରାଣେ ପ୍ରମାଣ ଦେବ ଗୋ ଆଗୋ ନନ୍ଦର ବହଲା। ବାବୁ ଗୋ। ହଁ। ଖାଲି ମାମୁଁ ଘରକେ 8 ବର୍ଷ ଆମେ ଧନୁଯାତ୍ରା ଦେଖି ଗନୁ ବୋଇଲେ ନାଇଁ ହୁଏ। ତମେ ତାହାକେ ଯେନ୍ ମୁକ୍ତି କରିଥିଲ, ସେଟା କେନ୍ ଅଭିଶାପରୁ ଧନୁ ହେଇଥିଲା? ଜାଣିଅଛ ଯେବେ ବାବୁ ଗୋ ଦେବ ଗୋ ପ୍ରମାଣ। ମୋର ମନ। ମାମୁଁ, ମାମୁଁ ଘରର୍ ଯାତ୍ରା ଦେଖା ଏବେ ଯାଇ ସରବା ନାଇଁ କେଁ? ଖାଲି ଯାଇକରି ସେନେ ଯାତ୍ରା ଦେଖଲେ ହେବା? କହ, ଇଟା ଜାନିଛ ବଏଲେ। ବୁଆ ଗୋ। ସଖା, ମହାଭାରତର କଥା। ହଏ, ହଏ। ଯେ କୃଷ୍ଣ କହିଥିଲେ ଅର୍ଜୁନକେ। କାଁ ବୋଲି? ଯେତେବେଳେ ମହାଭାରତ ଯୁଦ୍ଧ ଷ୍ଟାର୍ଟ ହେଲା, ହଏ, ହଏ। ଭୀଷ୍ମ, ଦ୍ରୋଣ, କର୍ଣ୍ଣ, ଶଲ୍ୟ ସମସ୍ତଙ୍କେ ଦେଖିକରି କୌରବ ବଂଶକେ ଅସ୍ତ୍ର ଶସ୍ତ୍ର ତ୍ୟାଗ କରିଦେଲେ ଅର୍ଜୁନ। ବାସ୍, ବାସ୍, ବାସ୍। ଆର୍ ମତେ ଇ ଭୀଷ୍ମ ପିତାମହ ଛୋଟ ଦିନେ ଚାଲ୍ ଶିଖଉଥିଲା। ଇ ଦ୍ରୋଣ ଗୁରୁ ମତେ ବିଦ୍ୟା ଶିକ୍ଷା ଦେଇଥିଲା। ଇ ମୋର୍ ଶଲ୍ୟ ମାମୁର୍ ଘରକେ ମୁଇଁ ସହଦେବର୍ ସାଙ୍ଗେ ବୁଲି ଯାଉଥିଲି। ଆର୍ ଇ ମୋର୍ ମାମୁକେ, ଇ ଭୀଷ୍ମ ଦ୍ରୋଣକେ, ଇ ମୋର୍ କୌରବ ଭାଇମାନକେ କେନ୍ତା ବତରେ ମୁଇଁ ମାରମି? ଆଚ୍ଛା। ଇ ମହାଭାରତ ଯୁଦ୍ଧ ନେଇ ହେଲେ ନେଇ ପଛେ ହଉ, ଆର୍ ସେ ପାଞ୍ଚ ରାଜ୍ୟ ଆମକେ ପ୍ରାପ୍ତ ନେଇ ହେଲେ ହଉ। ହଁ ଗୋ ବାବୁ। ଆର୍ ମୁଇଁ ବିଲକୁଲ ଯୁଦ୍ଧ ନି କରେ ବୋଇଲି। ହଁ, ହଁ। ଅର୍ଜୁନକେ କୃଷ୍ଣ ବୁଝେଇଥିଲେ। କାଁ ବୋଲି? ଯେ ଇଟା ମହାଭାରତର କଥା କେନେ ବୁଝେଇଛନ୍? କେନେ? ନୃସିଂହ ସାଗର ସପ୍ତମ ଖଣ୍ଡରେ ବୁଝେଇଛନ୍। ସତେ? କାଁ ବୋଲିକରି ବୁଝେଇଛନ୍? କାଁ ବୋଲିକରି? ଆଗୋ ମଣ୍ଡୁକି ମାଡ଼ୁଛି ଝୁମୁକୁ କଠଉ, ଶୃଗାଳ ହୋଇଛି ରାଜା। ଆଚ୍ଛା, ଆଚ୍ଛା, ଆଚ୍ଛା। ମଣ୍ଡୁକି ମାଡ଼ୁଛି ଝୁମୁକୁ କଠଉ, ଶୃଗାଳ ହୋଇଛି ରାଜା। ହଁ, ହଁ। ଆଗୋ କଲିକତ ରାଜାର କରତା ହୋଇଛି, ହସ୍ତୀକେ କଲା ପରଜା। ହଁ ଗୋ ବାବୁ। ବୁଆ, କାଁ ବୋଇଲୁ ରେ ବୁଆ? ଇଟା ଗର୍ବ କଥା ନାଇଁ, ଆମର ଡୁଡୁଆ ମାନଙ୍କର କଥା ଇଟା। କାଁ ବୋଲସନ୍ ଯେ? ଯେ ସମସ୍ତେ ଇ କଥା, ବାଘ ଖାଇଗଲା ପାଚଲା କଦଳୀ, ଘୁଷୁରି ଖାଉଛି ପାନ, ଆର୍ ବନର ବିରାଡ଼ି ବୈଷ୍ଣବ ହୋଇନ ସଭାରେ କହୁଛ ଜ୍ଞାନ। ଜ୍ଞାନ। ସମସ୍ତେ କହେସନ୍ ଇ କଥା ମାନେ। ହଏ, କହେସନ୍ ତ, ମୁଇଁ ଶୁନିଛେଁ ବୁଆ। ହେଲେ କାହାର ବୁଝାବାର ଶକ୍ତି ନାଇଁ। ହଏ ତ। କହିଦେସନ୍। ମୁଇଁ ବୁଝାବାରଟା ମୁଇଁ କେଭେ ନାଇଁ ଦେଖି। କିଏ କିଏ ବୁଝାଲେ ନ ଆଜ୍ଞା, ଇ କଥା ମାନେ କହିକରି ତୁମର ଗାଁରେ? ଦୂତୀ ଗୋ। ହଁ ଗୋ ବାବୁ। ମଣ୍ଡୁକି ମାଡ଼ୁଛି ଝୁମକୁ କଠାଉ, ଶୃଗାଳ ହୋଇଛି ରାଜା। ହଁ। କଲିକତ ରାଜେ କରତା ହୋଇଛି ଆର୍ ହସ୍ତୀକେ କଲା ପରଜା। ହଁ ଗୋ ବାବୁ। ଇଟା କୃଷ୍ଣ ଅର୍ଜୁନକେ ବୁଝେଇଛନ୍ ରେ ଅର୍ଜୁନ। ହଁ, ହଁ। ଆଗୋ ମଣ୍ଡୁକିଟି ମାୟା ତ୍ରିଗୁଣ କଠଉ, ମନଟି ଶୃଗାଳ ରାଜା। ୱାର୍ଡ ଆନ୍ସର ବୁଝ। ହଁ ଗୋ ବାବୁ। ମଣ୍ଡୁକିଟି ମାୟା ତ୍ରିଗୁଣ କଠଉ, ମନଟି ଶୃଗାଳ ରାଜା। ରାଜା। ମଣ୍ଡୁକି ବୋଇଲେ ବେଙ୍ଗ। ବେଙ୍ଗ। ମଣ୍ଡୁକିଟି ମାୟା। ମାୟା। ଇ ମାୟା ଗୁଟେ, ମାୟା ଜାଲ ଗୁଟେ ବେଙ୍ଗ। ହଏ, ହଏ। ପାଞ୍ଚ ସାତ ଜଣ ଯଦି ଥିମା, ହଁ, ଇଟା ସେ ବେଙ୍ଗ ବିଚାର ଚାଲିଥିବା, ଆଫୁଆ ବିଚାର। ହଁ, ହଁ, ହଁ। ସେ ସେତାକେ ତୁଇ ତ ଚୁଆଁର ବେଙ୍ଗ ବୋ, କାଣା ଜାନବୁ? ବାସ୍। ସେ ସେତାକେ ତୁଇ ତ ସମୁଦ୍ରରେ ଅଛୁ, କାଣା ଜାନବୁ? ହଏ। ହେନ୍ତା ବେଙ୍ଗ ଭଲିଆ ବିଚାର ଚାଲିଥିସି ଇଟା। ଚାଲିଛେ ବା। ସଖା, ମଣ୍ଡୁକିଟି ମାୟା ତ୍ରିଗୁଣ କଠଉ। ହଏ। ସତ ରଜ ତମ। ହଁ ଗୋ ବାବୁ। ଇ ସତ ରଜ ତମ ତ୍ରିଗୁଣକେ ଯଦି କାଟି ପାରବ, ହଁ, ନିଶ୍ଚୟ ବୈକୁଣ୍ଠକେ ଯିବ। ହଁ ଗୋ ବାବୁ। ମଣ୍ଡୁକିଟି ମାୟା ତ୍ରିଗୁଣ କଠଉ। ହଁ। ମନଟି ଶୃଗାଳ ରାଜା। ହଁ ଗୋ ବାବୁ। ଶୃଗାଳ ବୋଇଲେ ମନ ରେ ବାବୁ। ପାଞ୍ଚ ସାତ ଜଣ ଯଦି ଥିମା, କଥାବାର୍ତ୍ତା ହଉଥିଲେ, ଇଟା କୁଲିଆ ବିଚାର, କୁଲିଆ ବିଚାର ନାଇଁ ବଲସନ୍ କାଁ? କୁଲିଆ ବିଚାର ହଉଥିବା ଇଟା। ହଁ ଗୋ ବାବୁ। ଜଣେ ଅଲଗା କଥା କହୁଥିଲେ, ଆର୍ ଜଣେ ଅଲଗା କଥା କହୁଥିବା। ହଁ, ହଁ। ହେଲେ କାହାର କଥା କାନେ ନାଇଁ ଢୁକୁଥିବା। ହଁ ଗୋ ବାବୁ। ତାହାକେ କହେସନ୍ କୁଲିଆ ବିଚାର। ଇ ମନଟା ଯାହିଁ ଯାଏସି, କୁଲିଆ ସେନାରେ ଯାଏସି। ହଁ, ହଁ। ତାହାକେ ବଲସନ୍ କୁଲିଆ ବିଚାର। ସେଥିର୍ ଲାଗି ଶୃଗାଳ ମନଟା, ଶୃଗାଳ ରାଜା। ଇ ମନଟା ଯାହିଁ ବୋଇଲେ ତାହିଁ ଯିବା। ହଁ, ହଁ। ମନ ଗୁଟେ ରଜା। ସେଥିର୍ ଲାଗି କହିଛେ। କାଁ ବୋଲି କରି? ମଣ୍ଡୁକିଟି ମାୟା ତ୍ରିଗୁଣ କଠାଉ ଆର୍ ମନଟି ଶୃଗାଳ ରାଜା। ହଁ ଗୋ ବାବୁ। ଦଶ ଯେ ଇନ୍ଦ୍ରିୟ କଳି ଯେ କରତା। ହଁ, ହଁ। ହସ୍ତୀକେ କଲା ପରଜା। ସେଟା କାଣା ଗୋ? ସଖା, ଇ ଦଶ ଇନ୍ଦ୍ରିୟ ଗୁଟେ ହସ୍ତୀ। ହଁ ଗୋ ବାବୁ। ଇ ପାଦ, ପାଣି, ଇ 10ଟା ଇନ୍ଦ୍ରିୟ ନାଇଁ ଅଛେ? ହଁ ଗୋ। ଇମାନେ ଗୁଟେ ଯାହିଁ ବଏଲେ ତାହିଁ ଯିବା ମନ। ହଁ ଗୋ ବାବୁ। ଇ ମନ ଯେନ୍‌କେ ବଲବା, ସେଠାନ୍‌କେ ଦୌଡ଼ିବା। ଯିବା। ଇଟା ଗୁଟେ ହସ୍ତୀ। ହଏ, ହଏ। ଆର୍ ହସ୍ତୀର ପରଜା କିଏ? ଆର୍ ମନ ରାଜାର ପରଜା ଗୋ ସଜନୀ, ମନ ରାଜାର ପରଜା। ସେଥିର୍ ଲାଗି କୃଷ୍ଣ ଅର୍ଜୁନକେ କହିଥିଲେ, କାଁ ବୋଲି କରି? ଆର୍ ଯେବେ ତୁଇ ବାବୁରେ ବୈକୁଣ୍ଠକେ ଯିବୁ ରେ, ମାୟା ଜାଲକେ ତୁଇ କାଟ। ସେ ମାୟା ଜାଲ କେନ୍ତା? କେନ୍ତା? ହିଂସା, ଅହଙ୍କାର, କ୍ରୋଧ। ବାସ୍। ଇ ଆତ୍ମାରେ ତୋର ହିଂସା, ଅହଙ୍କାର, କ୍ରୋଧକେ ଯଦି କାଟିଦେବୁ, ତୁଇ ନିଶ୍ଚୟ ବୈକୁଣ୍ଠକେ ଯିବୁ ବୋଲି କୃଷ୍ଣ ଅର୍ଜୁନକେ ବୁଝେଇଥିଲେ। ହଁ ଗୋ ବାବୁ। ସେଥିର୍ ଲାଗି କହିଛନ୍, ମଣ୍ଡୁକିଟି ମାୟା ତ୍ରିଗୁଣ କଠାଉ, ମନଟି ଶୃଗାଳ ରାଜା। ହଁ, ହଁ। ଦଶ ଯେ ଇନ୍ଦ୍ରିୟ ହସ୍ତୀ ବଲାଇଲା, ଆର୍ ମନ ରାଜାର ପରଜା। ହଁ ଗୋ ବାବୁ। ଇଥିର୍ ଆନ୍ସର ଇଟା। ହଏ, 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 ହଏ। ସଖା, କାଲକେ ଯେନ୍ ଗାଁ ବି ଯିମା ଆର୍ ଗୁଟେ ଆନ୍ସର ଦେମା। ହଁ, ହଁ। କେନ୍ ଆନ୍ସର ଦେମା? କେନ୍ ନା? ବାଘ ଖାଇଗଲା ପାଚଲା କଦଳୀ, ଘୁଷୁରି ଖାଉଛି ପାନ। ହଁ। ବନର ବିରାଡ଼ି ବୈଷ୍ଣବ ହୋଇନ, ସଭାରେ କରୁଛ ଜ୍ଞାନ। ଜ୍ଞାନ। ଇ ଶରୀରରେ ବାଘ କିଏ? ବାଘ କିଏ? କଦଳୀ କିଏ? ହଁ। ଘୁଷୁରା କିଏ? ହଁ। ପାନ କିଏ? ବାସ୍। ଇଟା ଆର୍ ଗୁଟେ ଗାଁରେ। ୟୁଟ୍ୟୁବରେ ଛାଡ଼ିଦେମା। ଗାଁରେ କହେମା। ଆଜି ଇ ପଦେ ଛାଡ଼ିଦେମା। କାଲକେ ସେନେ ଅଛେ କାଁ ଯେ? ସଖା, ଯେନ୍ 18 ପଦ ବୁଝେଇ ଦେଇଛନ୍। ହଁ। 18 ପଦ ସବୁ ବୁଝେଇ ଦେମା, ୟୁଟ୍ୟୁବ ମାନକେ ଛାଡ଼ିଦେମା, ଶୁନବେ ଟିକେ। ବାସ୍, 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 ବାସ୍। ଆଗୋ ମୋର ଧନ। ଆଗୋ ବାବୁ। ତ କୃଷ୍ଣ ଯେନ୍ ଧନୁ ଯାତ୍ରା ଦେଖି ଯାଇଥିଲେ କଂସର। ବାସ୍, ବାସ୍। ସେ ଧନୁ କିଏ? କିଏ? ଯେ କୃଷ୍ଣ ଧନୁକେ ଭାଙ୍ଗଲେ। ହଁ ଗୋ ବାବୁ। ସେ ଧନୁରୁ ଗୁଟେ ପୁରୁଷ ଜନ୍ମ ହେଇଥିଲା। କାହିଁକି ସେ ଧନୁରୁ ଗୁଟେ ପୁରୁଷ ବାହାର ହେଲା? ହଁ, ହଁ। ଆଗୋ ମୋର ଧନ। ହଁ ଗୋ ବାବୁ। ଏ ମୋର ଦୂତୀ ସଜନୀ, ମୋର ମନର ରାଣୀ ଗୋ, ଶୁଣ ଦେଇ ମନ କର୍ଣ୍ଣ। ହଁ, ହଁ। ଏ ମୋର ଦୂତୀ ସଜନୀ, ମୋର ମନର ରାଣୀ ଗୋ, ଶୁଣ ଦେଇ ମନ କର୍ଣ୍ଣ। ହଁ ଗୋ ବାବୁ। ଆଗୋ ସେ ଧନୁ ଯାତ୍ରାର କଥା ଅମୃତ ବାରତା। ହଁ। ଆଗୋ ସେ ଧନୁ ଯାତ୍ରାର କଥାକୁ ବୁଝାଇ ଦେଲେ ଧନ। ହଁ ଗୋ ବାବୁ। କୃଷ୍ଣ ଯେନ୍ ଧନୁ ଯାତ୍ରା ଦେଖି ଯାଇଥିଲେ, ଧନୁ ଭାଙ୍ଗିଥିଲେ। ହଁ, ହଁ। ତମକେ ବୁଝେଇ ଦେଲେ କେନ୍ତା ଲାଗବା ଜାନିଛ କାଁ? କେନ୍ତା ଲାଗବା ଗୋ? ଏ ତମକେ ଖାଇଲା ଭଲିଆ ଲାଗବା ବିଡ଼ିଆ ପାନ। ଦୂତୀ ମୋର ମନର ରାନୀ, ଦୂତୀ ସଜନୀ ଗୋ, ଶୁଣ ଦେଇ ମନ କର୍ଣ୍ଣ। ତୁଇ ମୋର ମନର ରାନୀ, ମୋର ଦୂତୀ ସଜନୀ ଗୋ, ଶୁଣ ଦେଇ ମନ କର୍ଣ୍ଣ। ବଦଲ ତଲେ ପାର ନିଖ। ରସି ବୁଝେ ଥାପ ଥାପ। ସତେ। ଏ ହେ, ଚାର ଖୁଟି ଆର ବନ। ହଁ ଗୋ ମାମୁଁ। ଏକଲା ଦୁକଲା ଭେଟ ବେଲେ ପିଲା ସାଙ୍ଗେ ହଏ ଗୋ ଦୂତୀ। କାଁ ହେଲା ଗୋ? କେନ୍ତା ଲାଗ୍ସି ମୋ? ନାଇଁ କହନ ଗୋ ମାମୁଁ। ଏ ରେ! ହଁ। ଏ ହେ, ଡାକ ଦେଉଛ କେନ୍ତା ବେଲେ? ହାୟ ହାୟ, ହାୟ ହାୟ। ଛୁଆ କାନୁ ଯେ ବହେରା ମାରଲେ। ତୋତେ କାଁ କଲା? ହଇରେ ନନି କନ। କାଁ ହେଲା ଗୋ, କାଁ ହେଲା ଗୋ? କେନ୍ ପିଲାକେ ମନ ଦଉଛ ହଏ ଗୋ ଦୂତୀ? କାଁ ହେଲା ଗୋ? ଆମର ଇ କୁଷ୍ଠ ପିଲାକେ ଦେଇଥିବ ଘା ମନ। ତମର ସଡୁକେ ଦେଖୁଛ କି? ଏ ମୋର ସଡୁ, ଜୁହାର ହୋ ସଡୁ। ଦୂତୀ ଗୋ। ଆଗୋ ବାବୁ। ଆଗୋ ଦିନେ କପିଳ ମହର୍ଷି ନର୍ମଦା ନଦୀକେ ଗୋ ସ୍ନାନ କରି ଗଲେ ଧନ। ଦିନେ କପିଳ ମହର୍ଷି ନର୍ମଦା ନଦୀକେ ଗୋ ସ୍ନାନ କରି ଗଲେ ଧନ। ଆଗୋ କପିଳ ମହର୍ଷି ଦଣ୍ଡ ଛତ୍ର ଦୂତୀ ଗୋ ଆର୍ କୂଳେ ଥୋଇଦେଲେ ପୁଣ। ତ ଦିନେ କପିଳ ମହର୍ଷି ଯେତେବେଲେ ନର୍ମଦା ନଦୀକେ ସ୍ନାନ କରି ଯାଇଛନ୍, ହଁ ଗୋ ବାବୁ। ଦଣ୍ଡ ଛତ୍ର କୂଳରେ ଥୋଇଦେଲେ ନଦୀର କୂଳରେ। ହଁ, ହଁ। ଆରୁ ଏମାନେ ସ୍ନାନ କରୁଛନ୍। ହଁ ଗୋ ବାବୁ। ଯେ ତାଙ୍କର ଦଣ୍ଡ ଛତ୍ରକେ କିଏ ଦେଖୁଥିଲା? କିଏ ଦେଖୁଥିଲା ଗୋ? ଆଗୋ ଅଙ୍ଗାର ପର୍ଣ୍ଣ ଗୋ, ଇନ୍ଦ୍ରର ନନ୍ଦନ, ଇନ୍ଦ୍ରର ନନ୍ଦନ, ଇନ୍ଦ୍ରର ନନ୍ଦନ। ସେ ଇନ୍ଦ୍ରର ପୁତ୍ର ଅଙ୍ଗାର ପର୍ଣ୍ଣ ଗୋ। ହଁ ଗୋ ବାବୁ। ଏ ଦଣ୍ଡ ଛତ୍ର ଦେଖି ଦେଲା ପ୍ରାଣ ସଜନୀ। ତୁଇ ମୋର୍ ମନର ରାଣୀ, ଦୂତୀ ସଜନୀ। ତୁଇ ମୋର୍ ମନର ରାଣୀ, ଦୂତୀ ସଜନୀ ଗୋ, ଶୁଣ ଦେଇ ମନ। ଦୂତୀ ଗୋ। ହଁ ଗୋ ବାବୁ। ଯେତେବେଳେ କପିଳ ମହର୍ଷି ଯେତେବେଳେ ଶୁଦ୍ଧ ସ୍ନାନ କରି ଯାଇଛନ୍, ଦଣ୍ଡ ଛତ୍ର କୂଳେ ଥୋଇ ଦେଇକରି, ହଁ, ହଁ। ଇନ୍ଦ୍ରର ପୁତ୍ର ଅଙ୍ଗାର ପର୍ଣ୍ଣକ ଦେଖିଦେଲା। ହଁ ଗୋ ବାବୁ। ଆର୍ ସେ ଦଣ୍ଡ ଛତ୍ରକେ କେନ୍ତା କଲା? କେନ୍ତା କଲା ଗୋ? ଆଗ ଅଗାଧ ଜଳରେ ଆର୍ ଫିଙ୍ଗି ଦେଲା ଧନ, ଇନ୍ଦ୍ର ପର୍ଣ୍ଣ ଗୋ, ଗୋ ଦୂତୀ। ହଁ। କପିଳ ମହର୍ଷି ଆର୍ ଶୁଦ୍ଧ ସ୍ନାନ କରି କୂଳକେ ଯେ ଆସୁଛନ୍ତି। ଦୂତୀ ଗୋ। ହଁ ଗୋ ବାବୁ। ଯେତେବେଳେ ସେ ଦଣ୍ଡ ଛତ୍ରକେ ଅଗାଧ ଜଳରେ ଫିଙ୍ଗି ଦେଇଛେ, ହଁ, ହଁ। ଅଙ୍ଗାର ପର୍ଣ୍ଣ ଗୋ। ହଁ ଗୋ ବାବୁ। ସେ ଜଳରୁ ଶୁଦ୍ଧ ସ୍ନାନ କରି କରି ଯେତେବେଳେ କପିଳ ମହର୍ଷି କୂଳକେ ଆସୁଛନ୍, ହଁ, ହଁ। ଦେଖିଦେଲେ ଯେ ଦଣ୍ଡ ଛତ୍ର କୂଳରେ ନାଇଁ ନ। ହଁ ଗୋ ବାବୁ। କପିଳ ଋଷି ଚିନ୍ତାରେ ପଡ଼ିଗଲେ, ହଁ, ହଁ। ମୁଇଁ ତ ଶୁଦ୍ଧ ସ୍ନାନ କରିଗଲି, ଆର୍ ମୋର୍ ଦଣ୍ଡ ଛତ୍ରକେ କିଏ ନେଇଗଲା? ହଁ ଗୋ ବାବୁ। ତାହାକେ ଅଭିଶାପ ଦେମି ବୋଇଲେ। କାଁ ବୋଲି ଅଭିଶାପ ଦେଇଛନ୍? ଆଗୋ ମୋର୍ ଧନ। ହଁ ଗୋ ବାବୁ। ଯୋଗରେ ଜାଣିଗଲେ ଯେ ଅଙ୍ଗାର ପର୍ଣ୍ଣକ ଇନ୍ଦ୍ରର ପୁତ୍ର ମୋର୍ ଦଣ୍ଡ ଛତ୍ରକେ କୂଳରେ ଭସେଇ ଦେଇଛେ। ହଁ ଗୋ ବାବୁ। ଯେତେବେଳେ ଜାଣିଗଲେ, ତାହାକେ କାଁ ବୋଲି ଅଭିଶାପ ଦେଲେ? କାଁ ବୋଲି ଅଭିଶାପ ଦେଇଛନ୍? ଆରେ ଅଙ୍ଗାର ପର୍ଣ୍ଣକ, ତୁଇ ମନ୍ଦ କର୍ମ କଲୁ ରେ, ମୋର ଅଭିଶାପ ଘେନ। ଅଗାଧ ଜଳରେ ଦଣ୍ଡ ଫିଙ୍ଗି ଦେଲୁ, ଅଗାଧ ଜଳରେ ଦଣ୍ଡ ଫିଙ୍ଗି ଦେଲୁ, ବୃକ୍ଷ ରୂପରେ ଜନମ। ରେ ଅଙ୍ଗାର ପର୍ଣ୍ଣକ। ହଁ ଗୋ ବାବୁ। ମୁଇଁ ଯେତେବେଳେ ସ୍ନାନ କରି ମୋର୍ ଦଣ୍ଡ ଛତ୍ରକେ, ତୋର କେଡ଼େ ଅହଙ୍କାର, ତୁଇ ଅଗାଧ ଜଳରେ ଫିଙ୍ଗି ଦେଇଛୁ। ହଁ, ହଁ। ତତେ ଅଭିଶାପ ଦଉଛେଁ, ତୁଇ ଆଜିର ଦିନୁ ଗୁଟେ ବୃକ୍ଷ ରୂପରେ ଜନ୍ମ ହବେ। କାଁ ବୃକ୍ଷ ଜନ୍ମ ହେଇଥିଲେ ସେମାନେ? ସେ ବୃକ୍ଷ ନା କାଣା ଜାଣିଛ କାଁ? କାଣା ଗୋ? ବେଣୁ ବୃକ୍ଷ। ତୁଇ ଆଜିର ଦିନୁ ଗୁଟେ ବେଣୁ ବୃକ୍ଷ ଜନ୍ମ, ଗୁଟେ ବାଉଁଶ ବୃକ୍ଷ ହବେ। ହଁ ଗୋ ବାବୁ। ଅଙ୍ଗାର ପର୍ଣ୍ଣକ ମୁଡ଼ିଆ ମାଇଲା। ହଁ, ହଁ। ପ୍ରଭୁ, ମୁଇଁ ଯଦି ଇ ବୃକ୍ଷ ରୂପରେ ଯଦି ସବୁଦିନେ ଥିମି, କେଭେ ମୁକ୍ତି ପାଇମି, ମତେ କହିଦିଅ ବୋଲିକି ଯେତେବେଳେ ମୁଡ଼ିଆ ମାଇଲା, ଜଣେକେ ଅଭିଶାପ ଦେଲେ, ତାର ପ୍ରତିକାରଟେ ଅଛି। ହଁ ଗୋ ବାବୁ। ଜଣେକେ ଢେଲଟେ ମାରିଥିଲେ ତାର ଲାଗି ପଥରଟେ ଥୁଆ ହେଇଛି। ହଁ, ହଁ। ଜଣେ ଭୁଲଟେ କଲେ ତାର ଲାଗି କିଛି ମହତ୍ୱପୂର୍ଣ୍ଣ କଥା ଅଛି, ହଁ, ଯେ ତାର ଭୁଲକେ ସମାଧାନ କରବାର ଜିନିଷଟା ଅଛି। ବାସ୍, ବାସ୍, ବାସ୍। ଆଗୋ ମୋର୍ ଧନ। ହଁ ଗୋ ବାବୁ। ତ କପିଳ ଋଷି କାଁ ବୋଲୁଛନ୍? କାଁ ବୋଲି କହୁଛନ୍ ଗୋ? ଆରେ 100 ବର୍ଷ ତୁଇ ଆର୍ ବେଣୁ ବୃକ୍ଷ ରୂପେ ହୋଇବୁ ବାବୁ ଜନମ। ଏ ବ୍ରହ୍ମା ତତେ ସେ କାଳେ ଦେଖିଦେବେ, କହୁଅଛି ପ୍ରାଣ ଧନ। ତ 100 ବର୍ଷ ପର୍ଯ୍ୟନ୍ତ ବେଣୁ ବୃକ୍ଷ ହେଇକରି ଥିବୁ। ହଁ ଗୋ ବାବୁ। ତତେ ଦିନେ ବ୍ରହ୍ମା ଯେତେବେଳେ ଦେଖିଦେବେ, ଆଗୋ ବିଶ୍ୱକର୍ମାକେ ସେ ପାଶକେ ଡକାଇ ଗୋ, ଯତନେ ବ୍ରହ୍ମା କାଟିବେ। ଅତି ଯତ୍ନ କରି ଧନୁ ଏକ ଗୋଟି ବିଶ୍ୱକର୍ମା ନିର୍ମାଣିବେ। ଯାତ୍ରା ଯେ କରିବ, ସେ ଧନୁକୁ କୃଷ୍ଣ ଭାଙ୍ଗି ଦେଲେ ବାବୁରେ, ତୋହର ମୁକ୍ତି ହୋଇବ। ଦୂତୀ ଗୋ। ଗୋ ବାବୁ। ତ କପିଳ ମହର୍ଷି କହୁଛନ୍, ତୁଇ ଧନୁ ହେଇକରି ଜନ୍ମ ହେବୁ। ହଁ। ତ ସେ ଧନୁକେ ଯେତେବେଳେ କଂସ ଧନୁ ଯାତ୍ରା କରବା, ହଁ, କୃଷ୍ଣ ତାଙ୍କର ଭଞ୍ଜାକେ ଯେତେବେଳେ ଅକ୍ରୁର ନେଇଯିବା ମଥୁରା କଟକକେ ଆନବା ଗୋପରୁ, ହଁ, ତ କୃଷ୍ଣ ଭଗବାନ ସେ ଧନୁକେ ଭାଙ୍ଗବେ। ହଁ ବାବୁ। ଆରେ ସେ ଧନୁରୁ ତୁଇ ଆର୍ ବାହାର ହୋଇନ, ସ୍ୱର୍ଗପୁରକେ ଚଳିବୁ। ସେହି ଦିନ ଠାରୁ ଆର୍ ଅଙ୍ଗାର ପୂର୍ଣ୍ଣ ଗୋ, ମୁକତି ତୁଇ ଲଭିବୁ। ଆରେ ଯଦି ଅବିଶ୍ୱାସ ଅଛି ଗୋ ସଜନୀ, ଦେଖ ହରିବଂଶ ଗ୍ରନ୍ଥ। ତୃତୀୟ ଖଣ୍ଡରେ କଥା ରହିଛି, ଚାଣ୍ଡାଳର ଏ ଯୋଡ଼େ ପଦ। ସଖା, ଆର୍ ଗୁଟେ ଆଜ୍ଞା କହିଥିଲେ। କାଁ ବୋଇଲେ? ଆଜ୍ଞା, ତୃଣାବର୍ତ୍ତ ବୀରକେ କୃଷ୍ଣଚନ୍ଦ୍ର ଭଗବାନ ମାରିଥିଲେ। କିନ୍ତୁ ତୃଣାବର୍ତ୍ତ ବୀରର ବଳ କେତେ? ହଁ। ତୃଣାବର୍ତ୍ତ ବୀରର ବଳ କେତେ ଯେ କୃଷ୍ଣଚନ୍ଦ୍ର ଭଗବାନ ମାରି ପାରିଥିଲେ? ଦେଖ ତ ବୁଆ ଗୋ। କାହାର ବଳ କାଣା ଦୁନିଆରେ ଲେଖା ହେଇଛେ? କେ ଜାନେ ବୁଆ, ବଫୁ ମାନେ ବି କେତେ କେତେ ଓଜନ ବୋଲି ମୁଇଁ ନାଇଁ ଜାନେ। ସୁନ୍। ଆରେ ବେଟା, ତୁଇ ତ ଦିନକ ତାମେ ଚଉଲର ଭାତ ଖାଉଛୁ, ତୋର ବଫୁ ଅଲଗା ନି ହୁଏ। ସେ ବଫୁ ଯେ, ସେ କେତେ ବଫୁ ଯେ କେନ୍ତା କେ ଜାନବୁ? ଅଷ୍ଟମଲ୍ଲ ମାନଙ୍କର ବଳ ଲେଖା ହେଇଛେ ରେ ବାବୁ ହରିବଂଶ ଗ୍ରନ୍ଥରେ। ଇତାର ବଫୁ କେତେ ମୁଇଁ ଜାନିଛି। କେତେ ଗୋ ମୋର ବଫୁ? ଯେନେ ବସଲେ ଉଠେ ନି ଜଲଦି। ଉଠାବାକେ ପଡସି। ମାନି କହନ ଗାଇ ଚୌକିରେ ଗୁੜ ହଲେ ହଲେ। ଦୁଇ ହାତେ ମତେ ଉଠାଲ ନା। ସଖା, ପୁତନା ଅସୁରୀର ବଳ କେତେ ଜାନିଛୁ? ହଁ, ହଁ। ହରିବଂଶକେ ଦେଖବୁ, ସମସ୍ତଙ୍କର, ଅଷ୍ଟମଲ୍ଲକେ ଯେତେବେଲେ କୃଷ୍ଣ ମାରିଛନ୍, ସମସ୍ତଙ୍କର ବଳ ଲେଖା ହେଇଛେ। ହେ ଅସୁର କେବକେ ଯିବା ବୋଲଛେ। 84 ମତ୍ତ ହସ୍ତି ପୁତନାର ବଳ। ହଁ। 84ଟା ହାତୀର ବଳ ପୁତନାର। 44ଟା ହବ। 84 ମତ୍ତ ହସ୍ତି। ବୁଆ ଗୋ। ମତ୍ତ ହସ୍ତି ବୋଇଲେ ଜାନିଛୁ, ପାଗଲ ହାତୀ ରେ ବେଟା। ଏ ବୁଆ ଗୋ, ପାଗଲ ହାତୀ ବୋଇଲେ ମହାନ। 84ଟା ପାଗଲ ହାତୀର ବଳ ଥିଲା ପୁତନା ଅସୁରୀର ଦିହେ। ବାସ୍, ବାସ୍। ତାହାର ନାମ ଧରନ୍ତେ କମ୍ପେ ଅଖାଣ୍ଡଳ। ହଁ। ପୁତନା ଅସୁରୀର ନାଁ ଧଇଲେ ବ୍ରହ୍ମାଣ୍ଡ କମ୍ପୁଥିଲା। ସେ ତ ଶୁଇ ପଡଲା। 32 ଅଙ୍କୁଶ ବଳ ତୃଣାବର୍ତ୍ତ କ୍ଷତ୍ରୀ। ହଁ। 32 ଅଙ୍କୁଶ ବଳ ତୃଣାବର୍ତ୍ତ କ୍ଷତ୍ରୀ। ବିଧା ଘାତେ ପଦା କରିପାରେ ବସୁମତୀ। ତୃଣାବର୍ତ୍ତ କ୍ଷତ୍ରୀର ବଳ 32 ଅଙ୍କୁଶ ବଳ। ବାଃ ଗୋ। ସେ ଯଦି ବିଧାଘାତ ମାରିଦେବା, ଇ ଧରିତ୍ରୀ ବି ସହି ନି ପାରେ। ପାତାଲେ ପଶିଯିବା। ସଖା, ପର୍ବତ ଉପରେ ପୁଣି କେଶୀ ଦୈତ୍ୟର ବଳ। ହଁ। ଗୁଟେ ପର୍ବତର ବଳ, ଯେନ୍ତେ ଗୁଟେ ପର୍ବତକେ ଯେନ୍ତା ବଜ୍ର ଶକ୍ତି ମାରିକରି ଫଟେଇ ନି ପାରେ। ହଁ, ହଁ। କେଶୀ ଦୈତ୍ୟର ବଳ ସେତ୍କି ଥିଲା। ଦେଖୁଛୁ ହେଟା। ଆର୍ କେମନ୍ତ ପ୍ରକାରେ ମାରିଥିଲେ ନନ୍ଦର ବାଳ। ହଁ। ସଖା, ତ ଯେକୌଣସି ଯେଡ଼େ ବଳବାନ ହେଲେ ବି କୃଷ୍ଣଚନ୍ଦ୍ର କୂଟ କପଟରେ ତାହାକେ ମାରିଦେବେ। ହଁ, ହଁ। ସଖା, ହଁ। ତେଣୁକରି ତୃଣାବର୍ତ୍ତ କ୍ଷତ୍ରୀର ବଳ କେତେ? କେତେ? ଆରେ 32 ଅଙ୍କୁଶ ବଳ ତୃଣାବର୍ତ୍ତ କ୍ଷତ୍ରୀ। ଆରେ ବିଧାଘାତେ ପଦା କରି ପାରେ ବସୁମତୀ। ଆରେ ବିଧାଘାତେ ପଦା କରି ପାରେ ବସୁମତୀ। ଇଟା ତୃଣାବର୍ତ୍ତ କ୍ଷତ୍ରୀର ବଳ। ତୃଣାବର୍ତ୍ତ କ୍ଷତ୍ରିର କଥା କେନ୍ ବହିରେ ଅଛେ? କେନ୍ ବହିରେ ଗୋ ବାବୁ? ଧନୁ ଯାତ୍ରାର କଥା ହରିବଂଶ ତୃତୀୟ ଖଣ୍ଡର କଥା। ହଁ, ହଁ। ହେଲେ ତୃଣାବର୍ତ୍ତୀର ବଳ କେନ୍ ବହିରେ ପାଇବ? କେନ୍ ବହିରେ ଗୋ ବାବୁ? ଆଗ ହରିବଂଶର କଥା ଦୂତୀ ତୃତୀୟ ଖଣ୍ଡର ବାଣୀ। ଆର ତୃଣାବର୍ତ୍ତ ବୀରକେ ମାରିଲେ ବେଣୁ ପାଣି। ସତେ? ଆର ତୃଣାବର୍ତ୍ତ ବୀରକେ ମାରିଲେ ବେଣୁ ପାଣି।